ଦୁଃଖ ଦେଲା ବେଲେ କେନ୍ତା ଲାଗଲା? ଆରେ ଭାଷଣ ଭୂଷଣ ଆଡ଼ମ୍ବର ଘେନି ମହତ ନ ହୁଏ ଜନ। ବସନ ଭୂଷଣ ଆଡ଼ମ୍ବର ଘେନି ମହତ ନ ହୁଏ। ବିବିଧ ରଙ୍ଗରେ ରଞ୍ଜିତ କାଚ କି। ହୁଏ ହୀରକ ହଏ ହୋ ମୋର ଲେଣ୍ଡିଆ ଦଦା, ତମେ କୀର୍ତ୍ତନ କରି ଆସିଛ କି ହେତାର କଥା ଖାଲି ହୁ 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 କରବାର ଲାଗି ଆସିଛ? ଆଜ୍ଞା, ବିଷୟ 1 ମିନିଟ ମାତ୍ର ଗାଇଲୁ। ଖାଲି ଉପେନ୍ଦ୍ର ମିଶ୍ର ଆର୍ ଭଗବାନ ମିଶ୍ର ଆର୍ ତାଙ୍କର ପତ୍ନୀ କଳାବତୀ। ଇ ତାଙ୍କର ବିଷୟ ସରିଗଲା। ହଁ ବୋ ପିଲା। ହଁ। ଆଜି ଯାର୍ ଲାଗି ଆସିଛୁ, ହଁ, ହଁ। ଯେନ୍ ଆଜ୍ଞା ଆମର ମନ୍ଦିର ନିର୍ମାଣ କରିଥିଲେ, ହଁ। ତାଙ୍କର ନାଁ ହେଲା କାର୍ତ୍ତିକ ନାୟକ। ହଁ। ତାଙ୍କର ସୁରେନ୍ଦ୍ର ଆଜ୍ଞା ଯେନ୍ ଅଛନ୍, ହଁ। ତାହାକେ ଫେର୍, ହଁ। ସେ ଜିନିଷଟାକେ ପୁନର୍ବାର ଉନ୍ମୋଚନ କରିଛନ୍। ହଁ। ତ ଇଟା ଗୁଟେ ଇତିହାସ ମାନେ ଚଲବା ବାବୁ। ହଁ। କାଁ କରି ବେଲେ, କାଁ କରି? ଚୈତନ୍ୟ ମନ୍ଦିର, ହଁ। କୌଣସି ଗାଁରେ, ହଁ। ଆମର ଇ ଆଖେ ପାଖେ କାହିଁ ନାଇଁ ନ ଆଜ୍ଞା। ହଁ। ତ, ହଁ। ସେ ଆଜ୍ଞା, ହଁ। ଗୁଟେ ମହାନ କାମ କରିକି ଯାଇଛନ୍, ବେଶ। ଗୁଟେ ଚିରସ୍ମରଣୀୟ କାମ କରିକି ଯାଇଛନ୍। ହଁ, ହଁ। ସେ ଆଜ୍ଞା, ହଁ। ଯୁଗେ ଯୁଗେ ଅମର ଥାଉନ୍ ବୋଲାନ୍ ଦେ କବା। ହଁ। ତାଙ୍କର ସପରିବାରକେ ଭଗବାନ ସୁଖୀ ରଖିଥାଉନ୍ ବୋଲାନ୍ ଦେ କବା। ହଁ। ଆମର ବରିକେଲ ଗାଁରେ, ହଁ। ଦୁଇ ପାର୍ଟି କୀର୍ତ୍ତନ ଅଛନ୍। ହଁ। ଆମର ତଲିପରାର ଭାଇମାନେ ଗଲେ କୀର୍ତ୍ତନ କରସନ୍। କରସନ୍। ଆମର ଡୁଗୁ ଭାଇ, ହଁ। ଆର୍ ସୀତାରାମ ଭାଇ ଗଲେ ଗାହକ ଭାଗ ଅଛନ୍। ହଁ। ତ ବରିକେଲ ଗାଁଟା ଗୁଟେ କଳାର ଗାଁ ଆଜ୍ଞା। ହଁ। କିନ୍ତୁ ଆପଣମାନେ ଟିକେ ଚିନ୍ତା କରୁନ୍ ଆଜ୍ଞା। ହଁ। ଆମର ତାରା ଭାଇ କେତେଟା କଥା କହିଲେ ମୁଇଁ ଏକ ଗଲି ଯେ, ଏ ବାବୁ, ଏ କଟେ ବୁଝିଟା। ବହୁତ କଥା ତୁମେ ଆଜ୍ଞାମାନକୁ ହସଉଛ, ଯାହା ବି କରୁଛ ସେଟା ଅଲଗା କଥା। ହଁ। ଆପଣମାନେ ଅନ୍ତର ସହିତ ଚିନ୍ତା କରୁନ୍, ହଁ। ଯେ ଆମର ତାରା ଭାଇ ଇହାଜିନ୍ ଯେନ୍ ତାଙ୍କର ଅଧା ଘଣ୍ଟା ପିରିୟଡ଼ ପଡ଼ିଥିଲା, ହଁ। ଇ ଦୁନିଆକେ ଗୁଟେ ସତ୍ ମାର୍ଗୀ ବା ଶିକ୍ଷା ଗଲା ବେଲେ କଥାଟେ କାଣା କହିଲେ ଆଜ୍ଞା କୁହ? ବିଲକୁଲ ନାଇଁ। କହିଛନ୍ ଆଜ୍ଞା? ବିଲକୁଲ ନାଇଁ। ନରେନ୍ଦ୍ର ବାହାକକେ ହୁଡ଼ବାରଟା ତାର ଧର୍ମ ପରେ ଆଜ୍ଞା। ହଁ। ଦେଖୁନ୍ ତ ଆଜ୍ଞା। ହଁ। ବୋଲେ କମ୍ ଧର୍ମଟେ ବିଚାରା ରକ୍ଷା କରିଛେ ଆଜ୍ଞା। ହଁ। ଆମର ନରେନ୍ଦ୍ର ଦାସକେ ସେ ହୁଡ଼ବାରଟା ତାର ହଉଛେ ଧର୍ମ। ଧର୍ମ। ଆର୍ ଆମର ହେମାନେ ଯଦି ତତେ ପିଟବାରଟା ହଉଛେ ମୋର କର୍ମ ବୋଇଲେ କେନ୍ତା କରବୁ? ଆରେ ବଞ୍ଚିବୁ? ଗୁଟେ କଥା ଗଲା। ହଁ। ତାରପରେ ଆମର ଆଜ୍ଞା ଗୁଟେ ଆସଲେ। ହଁ, ହଁ, ହଁ। ଗୁଟେ ଗୁଟେ ଖୋଲ ବଜନ ଆଜ୍ଞା ବୋଇଲି। ହଁ। ଆମର ତାରା ଭାଇ ବଜାଲେ ଆଜ୍ଞା। ସୁଭାଷ ବଜେଇଥିଲ କି ନି ହୋ? ହଁ। ସୁଭାଷ, ବଜାଲ କି ନି? ବଜଉଥିଲ ତ? ନାଇଁ, କାଇଁ ବୁଲୁଛ ହୋ? ଲାଜେ ହଉଛ, ବଜଉଥିଲ ହୋ। ହଁ। ଗଲା ଗୁଟେ କଥା ଭାଇ, ତୁମର ଧର୍ମ ତୁମେ ରକ୍ଷା କରି ନାଇଁ ପାରବାର। ହଁ। ବାଦ୍ୟ ବଜାବୁ, ମତେ ଗଲା, ତାକଡ଼ି, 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 ତା, ଗିଣିନ୍ଦା, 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 କାଣା ହଉଛୁ ରେ, ଇନକେ ପାନ୍ ପଲଟେଇ ଆଇଛୁ କାଁ ବଏଲା। ତୁମେ କାଣା ଭୁଆସେନ୍ ଛାଡ଼ି ମୁଇଁ ଯଦି ପାନ୍ ପଲଟେଇ ଆଇଛେ, ତୁଇ କାଣା ଭୁଆସେନ୍ ଆନି ଛାଡ଼ିଛୁ କି? ବେଶ, ବେଶ। ହଏ ବୋ ତାରା। ଇଟା ତ ତୋର କଥା। ହଁ। ସରପଞ୍ଚ ତି ଯଦି ହାରିଯିବୁ ବୋଇଲେ କାଁ କରି ଉଠୁଛୁ ବୋଇଲୁ? ହଁ। ସଭ୍ୟ ତି ଫାଇଲ କରିଥିଲୁ କାଁ ଯେ? ହଁ। 13ଟା ଭୋଟ ପାଇବୁ ବୋଇଲେ ସତେ ନା ଉଠଲା, ମହାଲକ୍ଷ୍ମୀ ମିଳିବା। ନାଇଁ, ଠିଆ ହେଇଥିଲା ଯେ ଯୁଡ଼େ ଭୋଟ ପାଇଥିଲା। ଆକ୍ଚୁଆଲି ମୋର୍ ଲାଗି ନା ଉଠଲା ପଜର। ହଁ। 13ଟା ପାଇବୁ ବୋଲି ଉଠଲି। ଦେଖ ତ, କେନ୍ତା ଅଲକ୍ଷଣିଆ ପ୍ରକୃତି ଯେ। ହଁ। ହେଟା ଚୈତନ୍ୟ ଭଗବାନ ହେ ତାଲ ଦି ଅଛନ୍, ହେଟା କାଣା ତ ଧୁକନା ଯେ ଧୁକି ହଉଛୁ? ଭକୁଆ। ହଁ। ମତେ ବୋଲା ତୁଇ ହଉଛୁ ମାଇ ଗଧ ବୋଲା। ହଁ। ମାଇ ଗଧ ନରେ ଛୁଆ ବୁନିହାନ ଅଛନ୍, ତୁଇ ଯତନାବୁ ହେଟା ସବୁ। ବୁଝିଲ କି ନି? ହଁ। ମୁଇଁ ବଜେଇଥିଲି ଅବନା ବାଦ୍ୟ। ହଁ। ତମେ ଯଦି ଠିକ୍ ବାହାକ ବେଲେ ତୁମେ ଗୁଟେ ଅବନା ବଜେଇଥିତ। ହଁ। ମଜା ଲାଗିଥିତା। ହଁ। ସରପଞ୍ଚ ଥି ଉଠବା ଯେ ସେ ବିଚରା ଚିନ୍ତା କରୁଛେ। ହଁ। ବାପରେ, ସଭ୍ୟ ଥି ତ ତିନ୍ ଥର ହାରଲୁନ। ଫେର୍ ସରପଞ୍ଚ ଥି ଉଠବୁ ତାହେଲେ ତୁଇ। ହଁ, ହଁ, ହଁ। ଛାଡ଼, ଇତାକର କଥା ଯଦି କହମା କୀର୍ତ୍ତନ କରି ନାଇଁ ହୁଏ, କାଁ କରି ଜାନଛୁ? ହଁ। କାଣା କହୁଛି ଯେ ତାର କଥା ଥି? ହଁ, ହଁ। କିଏ ସରପଞ୍ଚ ହେଲା, ନିଶା ମହାରଣା କାଣା କଲା, ମୁଇଁ ବାଲ୍ ହଲାବାର କଥା କେତେବେଲେ କହିଲି ଆଜ୍ଞା ତାର ଆଗେ? ବିଲକୁଲ ନାଇଁ। ମତେ ବୋଲା ତୋର ଟଟି କେ ଏନ୍ତା ଏନ୍ତା କରନି ଯେ ବୋଲା। ହଁ। ତୁଇ ଯାହା ହଲାବୁ ଆନି ଏନ୍ତା ଏନ୍ତା କରୁଛୁ, ମୁଇଁ କେତେ ଢୁସା ମାରିନି, ମୁଇଁ ତ ଖରାପ ନା ଭାବୁ ନା ଆଜ୍ଞା। ଛାଡ଼ି ଆସ। ହଁ। ହଏ ବୋ ପିଲେ। ହଁ। ଗିଫ୍ଟ ଦେମା ବୋ। ହଁ, ହଁ। କାଁ ବୋଲୁଛେ? ହଁ, ହଁ। ପୁରା ଖୁସି ହେଇଯିବ ସେ ଲେଣ୍ଡିଆର ଗାନାରେ। ଏ ବନ ବିରାଡ଼ି। ଗାନା ଦେଖ ହୋ ଆଜ୍ଞା, ହେନ୍ତା ଗାନା ପାଇବ ହୋ ଆଜ୍ଞା। ହଁ। ଏ ବନ ବିରାଡ଼ି। ବୁଆ ଗୋ ତୋର। ଏ, ଆସୁ ଟିକେ, ହେତକେ କହମା ଯେ ଠିକ୍ ମିଟିଂ ହେବା। କେନ ଅଛୁ ମୋର ଲଣ୍ଡା ଦଦା, ଜଲଦି ଆସ, ତୋର ମୁଡେ ତ ଗୁଟେ ବାଲ୍ ନାଇଁ ନ। ଯେନ୍ ଗୁଟେ ଗୁଟେ ଅଛେ, ହେଟା ବି ଘିଚିକିରି ଫିକମି, ଆସ ଜଲଦି। ଆରେ, ଏତେ ଲେଣ୍ଡିଆ କାଏ ତିହାଗରା ବୋଲବୁ? ହଁ। କଥା ନାଇଁ? ହଁ। ହଏ ବୋ ପିଲେ। କାଁ ବୋଲୁଛେ? ହଁ। ଏ ମୋହରା ଖାଉ। ଯା ପଲାରେ ମୁଢ଼ ହେସୁ ଟିଙ୍ଗାଲି ମାରୁଛୁ ଭାଉ। ଏ ମୋହରା ଖାଉ, ଯା ପଲାରେ ମୁଢ଼ ହେସୁ ଟିଙ୍ଗାଲି ମାରୁଛୁ ଭାଉ। ଗୀତ ଗାଇଲେ ବି କେନ୍ ପୁରାଣ କେ ଲାଗିଥିବା କି କେନ୍ ଭଗବାନ କୁ ଲାଗିଥିବା ବେଲେ ଭଲ୍ ଲାଗ୍ସି। କିଏ କହୁଛେ ବୋ ଏଟା ପିଲେ? କିଏ? ଦକ୍ଷ ପ୍ରଜାପତି କହୁଛନ୍ ଶିବଙ୍କୁ। ହଁ। ଏ ମୋହରା ଖାଉ, ଯା ପଲାରେ ମୁଢ଼ ହେସୁ ଟିଙ୍ଗାଲି ମାରୁଛୁ ଭାଉ। ଏ ମୋହରା ଖାଉ, ଯା ପଲାରେ ମୁଢ଼ ହେସୁ ଟିଙ୍ଗାଲି ମାରୁଛୁ ଭାଉ। କାଁ ବୋଲୁଛେ? ଏ ମୋହରା ଖାଉ, ଯା ପଲାରେ ମୁଢ଼ ହେସୁ ଟିଙ୍ଗାଲି ମାରୁଛୁ ଭାଉ। ହାୟ ରେ ମୋର୍ ଜଟିଆ ବାବା, ହେ ତୋତେ ଦେଖି କରିଲୁ କେ ବାବା। ହାୟ ରେ ମୋର୍, ହାୟ ରେ ମୋର୍ ଜଟିଆ ବାବା, ହେ ତୋତେ ଦେଖି କରିଲୁ କେ ବାବା। ହାର ମାଳ ମାଖି ସଖାରରେ ତାଉ ତାଉ। ହରା ଖାଉ, ଯା ପଳାରେ ମାରୁଛୁ ଭାଉ। ଏ ମହରା, ଯା ପଳାରେ ବୁଢ଼। ସେ ମୋର୍ ଦଦାକେ ନାଇଁ ଡାକି ଆନଥିତ ହୋ, ଛାଡ଼ିକିରି ପଲେଇ ଆସ୍ଲ। ଏ ବିଲେ। ଆରେ ଆଠେ ଡେଙ୍ଗୁ ଫେନ୍ ତୁଲଲେ ହେଲେ ଡେଣୁ ହେବା କେ ନାକ୍। ନାକ୍। ଆଠେ ଡେଙ୍ଗୁ ଫେନ୍ ତୁଲଲେ ହେଲେ ଡେଣୁ ହେବା କେ ନାକ୍। ନାକ୍। ଆର୍ ଜଙ୍ଗଲ ଭିତରେ ଯେତେ ତୋଡ଼ କଲେ ବିଲେଇ ହେବା କେ ବାଘ ବଲେ। ବାଘ। ହଁ। ଆମର୍ ତାରା ଭାଇ ଯେନ୍ କଥା ମାନେ କହୁଛେ, ହଁ। ହେଟା ମାନେ ଆମେ ଫେର୍ କହେମା ବୋ? ନାଇଁ। ହେଟା ମଜା ଲାଗ୍ବା ଯେ କହେମୁ? ନାଇଁ। ସାବିତ୍ରୀ ଉଆଁସର। ହଁ, ହଁ। क्या बोलता है? ପୁରା ସକାଲ ପୁଆ ଚଲାମା ତ ହେଟା ଆଜ୍ଞା। ହଁ। ଭଲ୍ ଲାଗୁଥିଲା, ବନ୍ଦ କର୍ମା ଆଜ୍ଞା? ବିଲକୁଲ ନାଇଁ। ହଁ, ହେଟା ତ ମୁଇଁ କହିଲେ କହୁଛେଁ। ଦାଏଲ୍ କାହିଁ ଆମିଲ୍ ହେବା? ଦାଏଲ୍ ଆମିଲ୍ ହେଲେ ଗଲେ ପିଇ ନେମା ନା ହୋ ଆଜ୍ଞା, କାଁ ହେବା? ହାଫରି ସିନେ ନାଇଁ ହୁଏ, ପିଇ ତ ହେବା। ଗୀତରେ ଦେମା। ବିଚରା ଦାଏଲ୍ ଆମିଲ୍ ହେଇଯିବା, ସେଥି ଚିନ୍ତା କଲାନ ଆର୍ କୀର୍ତ୍ତନ କରବା ହେଇ ଆରୁ। ଆମିଲ୍ ଦାଏଲ୍ ନାଇଁ ବୋ, ତୋର୍ ଲାଗି ମୁଗ୍ ଦାଏଲ୍ ରନ୍ଧା ହେଇଛେ, ଏଟା ସାନି ସାନି ଖାଇବୁ ଯେ। ହଁ। ଏ ବିଲେ, ଭଜନଟେ ଦେମା। ଆମର୍ ଦଦା ଯାତ୍ରା ଗୀତ ଗାଇଥିଲେ। ହଁ। ଆମେ ବି ଭଜନଟେ ଦେମା। କାଁ କରି ରଡୁଛୁ ବୋ ତାରା ହେ ଗାଇଲା ବେଲକେ? ହଁ। ଏଇ, ମୁଟା କଣ୍ଠ। ହଁ। ବେଲେ, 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 ବେଲେ। ହେଥି ଗୁଟେ ଭୁଲ ପଦଟେ ଗାଉଛନ୍, ସେଦିନ ବି କହିଥିଲି। ହଁ। ଏଠି ଜୀବନର ମାନେ ଚୁକ୍ତି, ବିନା କାରଣରେ ହୁଏ ଯୁକ୍ତି। ହେ ଦୁହି ପଦ ଯୁକ୍ତି ବୋଲି ଦେଉଛନ୍, ହେତାକୁ ଟିକେ ଥାବେ ରଖ। ଥାବେ ରଖ। ସାଲବେଗ ଡାକ ଶୁଣିଲ, ଗଜ ଡାକ ଦେଲା ଶୁଣିଲ। ସାଲବେଗ ଡାକ ଶୁଣିଲ, ଗଜ ଡାକ ଦେଲା ଶୁଣିଲ। ପାଞ୍ଚାଲିର ଡାକ ଶୁଣିଲ, ମୃଗୁଣୀ ଡାକିଲା ଶୁଣିଲ। ପାଞ୍ଚାଲିର ଡାକ ଶୁଣିଲ, ମୃଗୁଣୀ ଡାକିଲା ଶୁଣିଲ। ଆଉ ମୁଁ ଖାଲି ପ୍ରଭୁ ମାଗିଲା ବେଳକୁ, ଆଉ ମୁଁ ଖାଲି ପ୍ରଭୁ ମାଗିଲା ବେଳକୁ, କାନ ନାହିଁ ବୋଲି ମତେ ଭଣ୍ଡେଇ ଦେଲ। ରାଧେ। ପ୍ରଭୁ ତୁମେ ମିଛ କହିଲ, ପ୍ରଭୁ ତୁମେ ମିଛ କହିଲ। ପ୍ରଭୁ ତୁମେ ମିଛ କହିଲ। ପ୍ରଭୁ ତୁମେ ମିଛ କହିଲ। ପ୍ରଭୁ ତୁମେ ମିଛ କହିଲ। ପ୍ରଭୁ ତୁମେ କେନେ ଅଛୁ ଯେ ମୋର୍ ଦଦା, ଭେଦୁଛେ କି ନାଇଁ? ବେଲେ ବେଲେ ଏମିତିକା କାଁ ହଉଛେ ବୋ ହେଟା? ମତେ ବୋଲଛେ ତୋର ପେଟ୍ କନ୍ କନ୍ ହଉଛେ, ତୁଇ କେନ୍ତା ଜାନଲୁ ବୋ ତାରା? ହେ ବୋ। ହଁ। ହେଟା ହଜମୁଲା କିନି, ଆସଲା ବେଲେ ଯେନ୍ ନାଇଁ ଖାଇଥିଲ, ପେଟ୍ ଭିତରେ କିନ୍ଦରୁଛେ ଯେ। ହେତାର କାଣା? ଗୋପପୁରେ ତେ। ଆରେ। ପ୍ରଭୁ ତୁମେ କାଁ ବୋଲଛେ ପେଣ୍ଡାଲ? ମିଛ କହିଲ। ପ୍ରଭୁ ତୁମେ ମିଛ କହିଲ। ପ୍ରଭୁ ତୁମେ ମିଛ କହିଲ। କାହାକ ଯଦି ଗୀତ ଗାଏବା, ପେଣ୍ଡାଲ ଏନ୍ତା ପୁରା ମଲିନ ପଡ଼ି ଯାଇଥିବା, ପୁରା ସାଇଲେଣ୍ଟ ଥିବା। ହଁ। 5 କିଲୋମିଟର ଯିବା ବୋଲ। ତୁଇ 500 ନଉଛୁ ଯେ ସେ କହୁଛି। ହଁ। ହେ କେତେ 20-30 ହଜାର ନେସି କାଁ ବୋ? ହେ ଭାଙ୍ଗଦେବି। ହଁ। ଆରେ ପଇସା ଥି କାଣା ଅଛେ? କିଛି ନାଇଁ ନ। ହେଁ? ହଁ। ଏ ବାବୁ, ପଇସାକେ ଆଧାର କରିକି ଚଲଲେ ନାଇଁ ହୁଏ। ହଁ। ପଇସା ନାଇଁ ହେଲେ ବି ନାଇଁ ଚଲି ପାରୁ, କିନ୍ତୁ ପଇସା ହେଲେ ଯାଇ ବୋଲି ବି କଥା ନାଇଁ ନ। ନାଇଁ ନ। ଆମର ଯେନ୍ ବି କାମ କର୍ମା, ସବୁ ନୈତିକତାକେ ରକ୍ଷା କରି କରବାଟା ଆମର କାମ ଏ ବାବୁ। ହଁ, ହଁ। ବୁଝଲ କି ନି? ହଁ। ଆର୍ ଜଣେକେ ହୁଡ଼ବାର ତୁଇ ବୋଲେ ମୋର ହୁଡ଼ବାରଟା ଧର୍ମ ଏ। ଧର୍ମ ଏ। ହଁ, ହଁ, ଠିକ ଧର୍ମଟି ଧରିଛୁ। ସାଲବେଗ ଡାକ ଶୁଣିଲ, ଗଜ ଡାକ ଦେଲା ଶୁଣିଲ। ପାଞ୍ଚାଳିର ଡାକ ଶୁଣିଲ, ମୃଗୁଣୀ ଡାକିଲା ଶୁଣିଲ। ଆଉ ମୁଁ ଖାଲି ପ୍ରଭୁ ଡାକିଲା ବେଳକୁ, ଆଉ ମୁଁ ଖାଲି ପ୍ରଭୁ ଡାକିଲା ବେଳକୁ, ଆଉ ମୁଁ ଖାଲି ପ୍ରଭୁ ଡାକିଲା ବେଳକୁ, ଓହୋ। ହଁ, କଣ୍ଠଟେ ଧରି ଯାଅ ହୋ। ପ୍ରଭୁ ତୁମେ ମିଛ କହିଲ, ପ୍ରଭୁ ତୁମେ ମିଛ କହିଲ, ପ୍ରଭୁ ତୁମେ, ପ୍ରଭୁ ତୁମେ ମିଛ କହିଲ, ପ୍ରଭୁ ତୁମେ ମିଛ କହିଲ, ପ୍ରଭୁ ତୁମେ ମିଛ କହିଲ, ପ୍ରଭୁ ତୁମେ ମିଛ କହିଲ, ପ୍ରଭୁ ତୁମେ ମିଛ କହିଲ। ଆସଲେ ରେ ମୋର୍ ଦାଦା। କାହିଁ ହେଇଦେଲ ଦାଦା? କହ। କାହିଁ? କହ। ହେ ତ ବକୁଏ, ତମେ ନାଇଁ ଜାନି ରେ। ମୋର୍ ଦାଦାର ଭିତରିଆ କାମ ଅଛେ ନା ମୋର୍ ଦାଦା? ଗଞ୍ଜେଇ ପିଇ ଯାଇଥିବେ। ହେ ଗାଡ଼ି ଭିତରେ ହେନ୍ତା କାମ କେନ୍ତା କରସ ମୋର୍ ଦାଦା? ହଁ। ଆସଲା ବେଲେ ଏ ବିଲେ, କାଁ ବୋଲୁଛେ? ହେ ପ୍ରଭୁ, ତୁମ ସେ ମାୟାବୀ ସତ, ଜାଣିଛି ମହାଭାରତ। ତୁମ ସେ ମାୟାବୀ ସତ, ଚାଲିଛି। ଗଲେ ସିନା ଆଜ୍ଞା। ହୋ ସାର୍। ଝାଡ଼ା। ଏକ, ଇଟା କାଣା? ଚାରି। तारा कहाँ जाता है रे? ଚାଲ, ଚାଲ। ଗୀତଟା ସରିଯାଉ ପହଲା। ତୁମ ସେ ମାୟାବୀ ସତ, ଜାଣିଛି ମହାଭାରତ। ତୁମ ସେ ମାୟାବୀ ସତ, ଜାଣିଛି ମହାଭାରତ। ନରେ ବା ଗୁଞ୍ଜରେ ପୁଣି ଅଶ୍ୱତ୍ଥାମା ହତ। ନରେ ଜୟଦେବ ଚିନ୍ତା ବୁଝିଲ, ହାତ ଥିଲା ଗୀତ ଲେଖିଲ। ଇନ୍ଦ୍ରଦ୍ୟୁମ୍ନ ଦୁଃଖ ବୁଝିଲ, ହାତ ଥିଲା ଯୁଦ୍ଧ କରିଲ। ଆଉ ମୁଁ ଖାଲି କିଛି ମାଗିଲା ବେଳକୁ, ଆଉ ମୁଁ ଆଉ ମୁଁ ଖାଲି କିଛି ମାଗିଲା ବେଳକୁ, ଆଉ ମୁଁ ଖାଲି ମାଗିଲା ବେଳକୁ, ହାତ ନାହିଁ ବୋଲି ମତେ ସୂଚେଇ ଦେଲ। ପ୍ରଭୁ ତୁମେ ମିଛ କହିଲ, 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 ପ୍ରଭୁ ତୁମେ ମିଛ କହିଲ। ଶୁଣ ଶୁଣ ସୁଜ୍ଞ ଜନ, ଧୀରେ ଦେଇ ମନ, ଛାଡ଼ିବା ବିଷୟ ଠାରୁ କରିବି ଗାୟନ। ପୁରାଣ ମଧ୍ୟରେ ଯାହା ରହିଛି ବର୍ଣ୍ଣିତ, ଗୋଟି ଗୋଟି କରି ମୁହିଁ କହିଦେବି ସତ। ମୁଇଁ ନେଇଥିଲି କେତେ ଦୂର ବିଷୟ? ହଁ। ଯେ ଭଗବାନ, ହଁ, ଦଶମ ଗର୍ଭରୁ ଜନ୍ମ ହେବେ। ହେଲେ। ଆଠଟା କନ୍ୟା ସନ୍ତାନ ଜନ୍ମ ହେଇକିରି ମରି ଯାଇଛନ୍। ମୃତ୍ୟୁବରଣ କରିଛନ୍। ନବମ ସନ୍ତାନ ହେଲେ ବିଶ୍ୱରୂପ। ବିଶ୍ୱରୂପ। ହଁ। ଭଗବାନ ଦଶମ ଗର୍ଭରୁ ଜନ୍ମ ହେବେ ବୋ ପିଲେ। ହଁ। ଭଗବାନ ଆସିଛନ୍। ହଁ। ଆଉ ଯେତେବେଲେ ସଚୀ ମାତାଙ୍କର ଗର୍ଭରେ ରହିଛନ୍, ହଁ, ଭଗବାନ କେନ୍ତା ବଢ଼ିଛନ୍ ଶୁନ ମୋର ଦାଦା। ହଁ, ହଁ, ହଁ। ଏ ପିଲେ, ପିଲେ ବୋ। ଆମେ କଥା ବୋଲେ କହେମା। ହଁ। କିନ୍ତୁ ତାର ଗୁଟେ ପତର ଧରିକିରି। ହଁ। ଅଧା ଘଣ୍ଟାରୁ ଯଦି 25 ମିନିଟ କଥା କହେମା। କହେମା। ଆର୍ ପତର ଧରବା। କୀର୍ତ୍ତନଟା କୀର୍ତ୍ତନ ହେଇକିରି ରହେବା। ଯାଅ ଗୋ ସଜନୀ ଗାଉଥିଲା, କାଇଁ ତ ଟିକେ ଶୁଣବା। ପଛେ ଗାମା, ପହଲା ବିଷୟକେ ଯାଇ ଦିଅ। ପ୍ରଥମ ମାସରେ ଗର୍ଭ ଜଳବିନ୍ଦୁ ହୟା, ଦ୍ୱିତୀୟ କମଳ ଚକ୍ରେ ରହିଲ ମୁଦିଆ, ରହିଲ ମୁଦିଆ, ରହିଲ ମୁଦିଆ। ମାତାଙ୍କର ଗର୍ଭରେ ଭଗବାନ କେନ୍ତା ବଢୁଛନ୍, ଶୁନ ମୋର ଦଦା। ତୃତୀୟ ମାସରେ ମାତ ପିଣ୍ଡ ସଞ୍ଚାରଣ, ଚତୁର୍ଥ ମାସରେ ହୋଇଲ ଅନଳ ବରଣ। ଅନଳ ବରଣ। ପଞ୍ଚମ ମାସରେ ପଞ୍ଚୁ ପରାଣ ଭିଆଣ, ଷଷ୍ଠ ମାସେ ପ୍ରକାଶିଲ ସୂର୍ଯ୍ୟଙ୍କ କିରଣ। ସୂର୍ଯ୍ୟଙ୍କ କିରଣ। ହଉ ବୋଇଲେ, ଭଗବାନଙ୍କୁ ଯେତେବେଲେ ଗର୍ଭରେ 6 ମାସ ହେଇଛେ, ସୂର୍ଯ୍ୟଙ୍କର କିରଣ ଯେନ୍ତା ତେଜମୟ, ଠିକ ସେନ୍ତା ଗର୍ଭଟା ଝଲସି ଉଠୁଛେ। ଯେତେବେଲେ 7 ମାସ ହେଲା, ହେଲା କାଣା ବୋ ପିଲେ? ସପ୍ତମ ମାସରେ ମାତ, 7 ମାସ ଯେତେବେଲେ ହେଇଛେ, ମାତାଙ୍କର ଦୁଃଖ ଆରମ୍ଭ ହେଇଯିବ। ଭୋକ ଆମର କଥା ଶୁନ। ସପ୍ତମ ମାସରେ ମାତ ଆଳସଇ ଅଙ୍ଗ, ଅଷ୍ଟମ ମାସେ ବଢ଼ଇ ଗର୍ଭର ତରଙ୍ଗ, ଗର୍ଭର। ସଚୀ ମାତାଙ୍କର ଗର୍ଭକେ ଆଜ୍ଞା ଯେତେବେଲେ 7 ମାସ ହଉଛେ, ତାଙ୍କର ଅଙ୍ଗଟା ଆଜ୍ଞା ଯେ ମଲିନ ପଡ଼ି ଯାଇଛେ। ଅଷ୍ଟମ ଗର୍ଭ ଯେତେବେଲେ ଅଷ୍ଟମ ମାସ ହେଇଛେ, ତାଙ୍କର ଗର୍ଭ ଆଜ୍ଞା ଖେଲି ଉଠୁଛେ। ତାରପରେ ହେଇଛେ କାଣା? ନବ ମାସ ନିଶି ଦିନ ଗର୍ଭରେ ଉଇଲ, 10 ମାସ 10 ଦିନେ ଜନ୍ମ ନ ହୋଇଲ। ଜୟ ରାମ, ଜୟ ରାମ, ରାମ ରାଜୀବ ଲୋଚନ, ରାଜୀବ ଲୋଚନ ରାମ, ଦୁର୍ବାଦଳ ଶ୍ୟାମ। ଜୟ ରାମ, ଜୟ ରାମ, ରାମ ରାଜୀବ ଲୋଚନ, ରାଜୀବ ଲୋଚନ ରାମ, ଦୁର୍ବାଦଳ ଶ୍ୟାମ। ଆଜ୍ଞା, ସଚୀ ମାତାଙ୍କର ଗର୍ଭକେ ଆଜି 10 ମାସ 10 ଦିନ ହେଇଗଲା, ଫେର ବି ଭଗବାନ ଜନମ ନାଇଁ ହେଲେ। ଇଟା ଯେତେବେଲେ ଦେଖିଛନ୍, ତାରପରେ ହେଇଛେ କାଣା ବୋ ପିଲେ? କାଣା? ହଇତେ ହଇତେ ଗର୍ଭ ହେଲା ତ୍ରୟୋଦଶ ମାସ, ତଥାପି ଭୂମିଷ୍ଠ ନୁହେଁ କରିଲେ ପ୍ରକାଶ। ଜୟ ରାମ, ଜୟ ରାମ, ରାମ ରାଜୀବ ଲୋଚନ, ରାଜୀବ ଲୋଚନ ରାମ, ଦୁର୍ବାଦଳ ଶ୍ୟାମ। ଆଜ୍ଞା, ଗର୍ଭକେ 13 ମାସ ଯେତେବେଲେ ହେଇଯାଇଛେ, ଆଜି ଜଗନ୍ନାଥ ମିଶ୍ର ଚିନ୍ତାରେ ପଡ଼ିଛନ୍ ଆର୍ କରିଛନ୍ କାଣା ବୋ ପିଲେ? କାଣା? ନୀଳାମ୍ବର ଚକ୍ରବର୍ତ୍ତୀ। ଆହା। କରିଲେ ଗଣିଆ, ଏହି ମାସ ଶୁଭକ୍ଷଣେ ଜନମ ହୋଇଆ। ଜୟ ରାମ, ଜୟ ରାମ ରାମ, ରାଜୀବ ଲୋଚନ, ରାଜୀବ ଲୋଚନ ରାମ, ଦୁର୍ବାଦଳ ଶ୍ୟାମ। ଜୟ ରାମ, ଜୟ ରାମ ରାମ, ରାଜୀବ ଲୋଚନ, ରାଜୀବ ଲୋଚନ ରାମ, ଦୁର୍ବାଦଳ ଶ୍ୟାମ। ନୀଳାମ୍ବର ଚକ୍ରବର୍ତ୍ତୀ ଯେତେବେଲେ ଦେଖିଛନ୍, ଇ ମାସ ଶୁଭ ସମୟରେ ଭଗବାନ ଜନମ ହେବେ। ଇନୁ ରହିଛେ ବିଷୟ ମୋର ଦଦା। ଭଗବାନ ଜନମ ହେବେ, ତାଙ୍କର ବାଲ୍ୟ ଲୀଳା ଫେର୍ ଷ୍ଟାର୍ଟ କର୍ମା। ଆବ ଆକେ ଆକେ ଜର ଖାଲି ଗୁନ୍ଦଲେ ଦେଖ। ଏ ପିଲେ, ବାଦ୍ୟ। ଆମର ତାରା ଭାଇକେ ଟିକେ ପରୀକ୍ଷା କର୍ମା। ଖାଲି କଥା କହେଲେ କୀର୍ତ୍ତନ ନାଇଁ ହୁଏ। ହେଁ, କଳାକାରର କିଛି ଗୁଟେ ଗୁଣ ଥିବାର ଦରକାର ପିଲା। ଇହାଦିନେ ମୁଇଁ ଗୁଟେ ଚାରି ଚରଣିଆ ଶ୍ଲୋକଟେ ବଜାମି। ସ୍ୱରବର୍ଣ୍ଣ, ବ୍ୟଞ୍ଜନ ବର୍ଣ୍ଣ, ଅତିରିକ୍ତ ବର୍ଣ୍ଣ। ଆମେ ସ୍ୱରବର୍ଣ୍ଣ, ବ୍ୟଞ୍ଜନ ବର୍ଣ୍ଣର ପ୍ରଥମ ଅକ୍ଷରରୁ ଆରମ୍ଭ ହେବା ତାରା ଭାଇ। କ, ଖ, ଗ, ଘ। ମୁଇଁ ଚାରଟା ଚରଣ ବଜାମି। ଘ ଗଲେ କେନ୍ ଅକ୍ଷର ପଡ଼ବା? ଆର୍ ଆଗକେ ଚାରଟା ଚରଣ ତୁମେ ବଜାବ ଭାଇ। କେନ୍ତା ଅଛେ? ସେ ମା ଦୁର୍ଗାକେ ଆଜି ଭକ୍ତ ସ୍ମରଣ କରୁଛେ ବାବୁ। କେନ୍ତା ଅଛେ? ଆମର ମଣିଷ ଜୀବନରେ ଛଅଟା ଦୁର୍ଗ ପଡ଼ସି ଆଜ୍ଞା। ପଡ଼ସି। ଟିକେ ରହ ତ, ମୋର ଦଦା ବୋଲୁଥିଲେ, ରାଧା ଗଦାଧର ରୂପରେ ଜନମ ହେଇଥିଲେ। କମଳା ହୋ, ହେଁ, ମୁଠା ହଲେଇ ନିଅ। ଚୈତନ୍ୟ ଚରିତାମୃତ ପଢ଼ିଛ କି ନାଇଁ ପଢ଼ି ମୋର ଦଦା? ରାଧା ବିଲକୁଲ ନୁହେଁ ସେ। ହେଟା କୋନ ନା ଲାଗରେ ଡବା ବାଲି ହେଟା। ଆସୁ। ଏ ପିଲେ, କେନ୍ତା ଅଛେ? ସ୍ୱରବର୍ଣ୍ଣ, ବ୍ୟଞ୍ଜନ ବର୍ଣ୍ଣରୁ ଚାରଟା ଚରଣ ମୁଇଁ ବଜେଇଛେ ତାରା ଭାଇ। ତାର ଆଗକେ ଚାରଟା ଚରଣ ତୁମେ ନେବ। ଆମର ନରେନ୍ଦ୍ର ଭାଇ ଗଲେ ଅଛନ୍। ଆସୁ, ଆସୁ। ହେଁ, କେନ୍ତା ଅଛେ? କାଳୀ କାଳ ପ୍ରଚଣ୍ଡା କମଳ ଜଳଧରା କାନ୍ତି ସ୍ୱରୂପା କରାଢ୍ୟା। ଆଜ୍ଞା, କ ଯାଇଛି। ଆସଲା ଖ। କ୍ଷୀଣୀ ଖଡ଼ଗ ହସ୍ତା ଖର ବଖର ଶିଳା ଖଣ୍ଡିତା ତନୁଜା। ତନୁଜା। ଗ ଆସଲା। ଗୌରାଙ୍ଗୀ ଗଗନ ଦଳଗତା ଗୀତେ ବାଦ୍ୟେନୁରକ୍ତା। ରକ୍ତା। ଘଣ୍ଟା ଘୋରନଟା ଘନ ଜଘନ ଶିଳା ପାତୁ ମା। ଦେବୀ ଦୁର୍ଗେ। ପାତୁ ମା। ଦେବୀ ଦୁର୍ଗେ। ଆମର ମଣିଷ ଜୀବନରେ ଛଅଟା ଦୁର୍ଗ ପଡ଼ସି ଭାଇ। ବାଦ୍ୟ ବଜ ପହଲା। ସେ ଛଅଟା ଦୁର୍ଗ କାଣା କାଣା ଭାଇ? ହଁ, ହଁ। ଆମେ ଯେନ୍ ନା ଜାନି। ନାଇଁ କହେଲେ କାଁ କରବ ହୋ? ବାଦ୍ୟ ବଜ। ବଜାମି ବୋ, କାଁ କରି ତୁଇ ଏନ୍ତା ହଉଛୁ? କଦମ ତଲେ ବସି ବଇଁଶୀ ବଜଉଥିସି। ତାର କଥା ଭାଲି ମୋର ମନ ଝୁରୁଥିସି। ତାର କଥା ଭାଲି ମୋର ମନ ଝୁରୁଥିସି। ଏ ମନ।